ହ୍ୟାଲୋ ଏଭ୍ରିୱାନ୍, ମୁଇଁ ଆଜି ଆପଣମାନକର୍ ସାଙ୍ଗେ ସେୟାର କରୁଛେଁ ଆମର୍ ସମ୍ବଲପୁରିଆମାନକର୍ ଫେଭରେଟ୍ ଆମିଲ୍‌ର ରେସିପି। ଇତାକେ କେ କହେସି ଆମିଲ୍ ତ ଆର୍ କେ କହେସି ଲେଥା। ମୁଇଁ ଯେନ୍ ପ୍ରୋସେସ୍‌ରେ ବନେଇଛେଁ, ହେ ପ୍ରୋସେସ୍ ଥି ଘାଏ ବନେଇକରି ଦେଖୁନ୍ ଆଉ ଖାଇକରି କହେବେ କେନ୍ତା ଲାଗ୍‌ବା ଯେ। ତ ଚାଲୁନ୍, ବନାବାର୍ ପ୍ରୋସେସ୍‌ଟା ଷ୍ଟାର୍ଟ କର୍ମା। ପ୍ରୋସେସ୍‌ଟା ତ ଦେଖଲେ ମୁଇଁ କେନ୍ତା କରି ବନାଲି ଯେ। ଆପଣମାନେ ବି ଘରେ ବନଉନ୍ ଆର୍ କେନ୍ତା ଲାଗଲା ଯେ କମେଣ୍ଟରେ ଜନଉନ୍। ଆଉ ମୋର୍ ଭିଡିଓ ଭଲ୍ ଲାଗୁଥିଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରୁନ୍।